ମୁଇଁ ଆପଣମାନଙ୍କର ଭାଇ ଗୋପବନ୍ଧୁ ନାୟକ, ଆଉ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍। ଆଶା କରୁଛେଁ ଆପଣମାନେ ସମସ୍ତେ ପୁରା ଭଲରେ ଥିବେ ଆଉ ଆପଣମାନଙ୍କର ସପରିବାର ସମସ୍ତେ ପୁରା ଭଲରେ ଥିବେ। ତ ଆଏଜ୍ ଯଉଁ ଟିକେ ବୁଧବାର ବଜାର ଦେଖିକିରି ଆସ୍ମା, ଭଲ୍ ଭଲ୍ ଜିନିଷ୍ ଆଏସି ହେ ଜାଗାନେ, ଆଉ ଯତ୍ରା ଲେଖେ ଲୋକ୍ ଜମସନ୍। ଆଉ ଆଏଜ୍ ଆମେ ଦୁଇଟା ଇଟା ବାହାରିଛୁଁ। ଦୁଇଟା, ଇଟା ଗୁଟେ ସେର୍ ଏ ଆମର୍, ପୁରା ସେର୍ ଏ ଆମର୍ ଗାଁର୍। ଆଉ ତ ହେ ଭାଇ, ଏଟା ନୁ? साले, इतने चांटे मारूंगा, इतने चांटे मारूंगा। ବେଲେ ସେର୍‌କେ ଧରିକିରି ଯାଉଛେଁ ଆଜ୍ ଏକା ମାର୍ ଲଢ଼ମା କେନ୍ତା? ଆରେ ବାବା! ଟିକେ ଟିକେ ଲଢ଼ିଂ ଯିମା ହେନେ, ଅଛେ କିନୁ ବଡ଼ଟେ ଗୁଟେ। ବଡ଼ଟେ ଗୁଟେ ଅଛେ। ମାଲ୍ ଟିକେ ପିଇଲା ଭାଇ କେନ୍ତା? अबे साले। ହେ, ମାଲ୍ ଟିକେ ନି ବଜାଲେ କେନ୍ତା ନୁ ମାଲ୍ ଲଢ଼ି ହେବା? ହେନ୍ତା ହେ କେଁ? ହେ। ମାଲ୍ ଟିକେ କାଁଟା ପିମା? ଯେନ୍ଟା ହେଲେ ତ हमर ଆଦିବାସୀ ହିସାବ ଥି ଗୁଟେ ମାରିଦେମା ଆଉ। हमर ଆଦିବାସୀ। ହଏ। ଯେତ୍କି ଅଛନ୍ ସବ୍ କରି ଆଦିବାସୀ ହିସାବ ଥି। ହଁ। ତ ଏଇଟା ମାଲ୍ ଟିକେ ମାରିକିରି ଯିମୁ ଆମେ। ଆଉ ଚଲ ଦେଖମା। ବଜାର ବୁଜୁର କେନ୍ତା କେନ୍ତା ଅଛେ? ହଉଛେ। ଲୋକ୍ କେନ୍ତା ଜମିଛନ୍। ଆଉ ସେର୍ ଗୁଟେକେ ଧରିକି ତ ଯାଉଛେଁ। ଏ ଦେଖୁଛ କେନ୍ତା ଟେକିଛେ ଯେ। मरना है क्या भोसड़ी के? मरना है, तेरे को डर नहीं लगता? ମୁଁଟା ଦବେଇ ଦେଇଛେଁ ଟିକେ। ଏ ଟେକିଥିସି ବେଲେ ମୁଇଁ ଦବାସି, କାଁଜେ ବେଲେ ଡର୍ ଲାଗ୍ସି ନା। ଇଏ ଆଗେ ଆଗେ ଯିସି କିନି, ବେଲେ ମୁଇଁ ପଛେ ପଛେ ଯିସି। ଇଏ କ୍ଷତ୍ରିୟ ପାର୍ଟି ହେ କିନି, ମୁଇଁ ଟିକେ ଡରହା ପାର୍ଟି ହେ। ଇଏ ଆଗ୍ନି ବାଲା ହେ, ଆଉ ମୁଇଁ ପଛେ ବାଲା ହେ। ତ ଯଉଁ, ଚାଲ ଯିମା। ଗାଏ ଗୋରୁ ଯଉଛନ୍, ଦେଖ ଗାଏ ଗୋରୁ। मेरी गैया आती है, मुझको दूध पिलाती है। ବହୁତ ବଢ଼ିଆ ଲାଗୁଛେ ଏଟା, ଆମେ ଯାଉଛୁଁ ଯେ କେନ୍ତା ଲାଗୁଛେ କୁହ ତ? କାହିଁ ଆନଲୁ ଏଟା ଖାଲି ଜଙ୍ଗଲି ଜଙ୍ଗଲି? ଚାହିଁ ଜଙ୍ଗଲ, ଚାହିଁ ମଙ୍ଗଲ। ହଁ। ଏନ୍ତା ଖାଲି ଜଙ୍ଗଲ କଣ ଚାର୍। ମସ୍ତ ଲାଗୁଛେ, କେନ୍ତା ପବନ ଆସୁଛେ। ପବନ ଆସୁଛେ। ଆଚ୍ଛା। ଆଉ ଜାଡ଼ କରୁଛେ କା? ଜାଡ଼ଟା ଆହୁରି କରବା। ଗୁଟେ ଗୁଟେ ଆଉ ଗୋଟେ କାଏଁ ଗୋଟେ ଦେଖ। ଏଇଟା ଦେଖ। କାଏଁ ଗୋଟେ ଆଉଛେ। କାଏଁ ଗୋଟେ ଆଉଛେ ଦେଖ ଏଇଟା। ਤੈਨੂੰ ਪਹਿਲੀ ਪਹਿਲੀ ਵਾਰ ਵੇ होने लगा दिल, तू हाँ कर या ना कर तेरी मर्ज़ी सोहणिए। ବନ୍ଦ ହେଇଗଲା ଗାଡ଼ି। ଗାଡ଼ିଟା ବନ୍ଦ ହେଇଗଲା କାଏଁ? ଧର, ଲଗାମା। ଧର, ଶୁଣ, ଧର। ପୁରା ଯେନ୍। କାହିଁ ଯାଉଛ ଗୋ? अगर ये तुझे प्यार करती है तो ये पलट के देखेगी, पलट। ଦେଖ। କେନ୍ କେ? ଇଦି, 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 ଇଦି। हाय हाय, इतना सुकून। କେନ୍ କେ? ଝରିଆବାହାଲ। ଓହୋ, ଝରିଆବାହାଲ ବୁଲି ଯାଇଛେ ନା? ଏଇଟା ଆମେ ଚନ୍ଦ୍ରନାଥ ମନ୍ଦିର, କାଇଁ ଗଲା? ବାଟେ ସାମାନଟେ ପାଇଲା ବେଲେ ନେଇ ଯାଇଛୁ ନା? ସାମାନ ଯେନ୍ ପଡ଼ିଥିଲା, ଯେନ୍ତା ସାମାନଟା ଛାଡ଼ି ହେବା କେ, ହେନ୍ତା ସାମାନ ଛାଡ଼ି ଦିଲେ ନା। ହେନ୍ତା ହେଲେ ବି ଦେଖିଲା। କେନ୍ତା ହୋ ଡ୍ରାଇଭର, କେନ୍ତା ଚଲାସ? ଭଲ୍ ଚଲଉଛେଁ ତ, ଦେଖେ ଲାଗୁଛେ। ସାମାନଟେ ଲୋଡ କରି ପକାଲା ବୋଲେ କେନ୍ତା ଚଲାସ ନାଇଁ। କାଁ ନମସ୍ତସ୍ୟେ ନସ୍ତସ୍ୟେ ବୋଲଛେ ସନ୍ତ, ଡଗ୍ ନି ହେବା? ହଁ, ନି ହେବା ବୋଲେ ପଲିଆ। ଏଟା ଆମେ ଢୁକଲୁ ନଇଟା ଭିତରକେ। ଭଲ୍ ଲାଗ୍ବା କି? ଯାତ୍ରା ଦେଖି ଥୋଡ଼େ ନା ଆଇଛେଁ। ଏନ୍ତା କେଁ? ନା, ବଜାର କାଲି ନା। ମୁଇଁ ଯାତ୍ରା ଦେଖା କେଁ କହୁଛେଁ। ଏ ନା ବୋ, ଯାତ୍ରା ଦେଖି ନା ବୋଲଲି ତୁଇ? ହଉ ଯାଉ। ଏଟା, ଓହୋ, ଏଟା ଯାତ୍ରା ଦେଖି ବୋଲଲି। 500 ଟଙ୍କା ଦେଲେ ତୁଇ କେନେ ଢୁକି ଯିବୁ? ଗୁପଚୁପ୍ ହେଲେ ତ ବାଟେ ଥିସି। ଦେଖୁନ୍, ଏଟା ଲାଲଚି ଜିନିଷ୍ ହେ କି ନି? କାଣା ଘିନବୁ କହ? କାଣା ଘିନବୁ ତୁଇ? ତୁଇ କାଣା ଘିନବୁ କହ? ଜଲାପୁରା। ଖାଲି ଜଲାପୁରା ଘିନବୁ? ମିକ୍ସଚର ଦୁକାନ। କାଣା ବାଛୁଛେ ଦେଖ ରେ, କାଣା ବାଛୁଛେ? ହେଁ? କାଣା ଆସିଛେ ଦେଖ ଏଇଟା। କେନ୍ତା ଅଛୁ? ହଉ, ହଉ, ଇଦି ଦେଖା, ଇଦି ଦେଖା। से मिलना, बातें करना। ଏ ଜିତୁ, କାଣା ଘିନଲୁ ରେ? ଏ ଜିତୁ। ହେଁ? କିଛି ନାଇଁ ଘିନି। ଇଟା କାଣା ଇଟା? ଆଉ କିଛି ନାଇଁ ଘିନି ବୋଲି ତ ସେ ଯେ। ବୁରୁ ଆଣିଛୁ? ଆଉ ବୁରୁ ଆଣିଛୁ ବୋଲେ। ବୁଲିବୁ, ବୁରୁ। ସେ ଜିତୁ କାହିଁ ପଳେଇଗଲା? ଜିତୁ କାହିଁ ପଳେଇଗଲା? ଜିତୁ କାହିଁ ପଳେଇଗଲା? ଜିତୁ କାହିଁ ପଳେଇଗଲା? ଇଏ ଦେଖା ବୋଲେ, ଇଏ କଙ୍କରା ଶାଗ ଘିନବ। ଇଏ କଙ୍କରା ଶାଗ ଘିନବ। କଙ୍କରା ଶାଗ, କଙ୍କରା। 10 ଟଙ୍କା, 10 ଟଙ୍କା, 10 ଟଙ୍କା, 10 ଟଙ୍କା। ଇଆଡ଼େ ଆଲୁ କିଲୋ 15, ଇଆଡ଼େ, ଇଆଡ଼େ, ଇଆଡ଼େ। ପୂଜା ପାଠ ନି ନ, ସରଲା କାହିଁ। ଟିଭି ଦୁକାନ ଅଛେ। ଟିଭି ଦୁକାନ ଅଛେ ଏଖାନେ। ଆଉ ଏଠି ମାଲପୁଆ ଦୁକାନ ଅଛେ। ଏଠି ମାଲପୁଆ, ସେ ଇଏଟା ଅଛେ। କାଁ ଦୁକାନ? ଫଲ୍, ଫଲ୍। ସଫଲ। ଏଇଠି ଯିମା କି ହେଦି ଯିମୁ? ଏ ଚପଲ ଦୁକାନରେ କେତେ କର୍ମା ରେ ଦିଆ? ଦିଆ। କପଡ଼ା ଦୁକାନ ଟିକେ ଯିମୁ, ହେଦି କିନିର୍ମା ଘେ। ହେଲୋ ଗାଇସ୍, ଏ କାଣା ଘିନବା ଯେ? କାଣା ଘିନବୁ? ମାଛ୍ ଲିଟରେ କେତେ ଘିନବାର ଅଛେ? ମାଛ୍। साले, इतने चांटे मारूंगा, इतने चांटे मारूंगा। ଘିନବାର ଅଛେ ଆଜ୍ଞା। ମାଛ୍ ଲିଟରେ ଘିନବୁ? ଲିଟରେ କି କେଜି? ଲିଟରେ, ଲିଟରେ। ହଁ, ଲିଟର ଚଲସି। ହଁ। ଯା ଲିଟରେ ଘିନିବୁ କା, ଯା ଲିଟରେ। ଘିନବୁ କି ଯା ଲିଟରେ? ଘିନି ପକାବା। ଲିଟର ଥି ଘିନବୁ ଆମେ। ଏ କହେଲା ଲିଟର ଥି ଘିନବୁ। ଏ, ର, ସାର୍ଟ ପ୍ୟାଣ୍ଟଟା କାଁ ଘିନବା କହ? ସାର୍ଟ ପ୍ୟାଣ୍ଟଟା ହେନ୍ତା କିଲୋ ହିସାବ। କେଜି ଥି ଦେଖ ନା। ଦେଖ, କେନ୍ତା ସୁନ୍ଦର ସୁନ୍ଦର ଥାସି ନି। ହେଲୋ ଗାଇସ୍, ଏଠାନେ ଆମର ଗୁଟେ ଦୁକାନ ବାଲାଟେ ଅଛେ, ଏଠାନେ ଦୁକାନ ବାଲାକେ ଏଇଠାନେ ଗୁଟେ ସାମାନ ଦେଖିଲି। କାଣା ଦେବୁ କହ? ଜାଣା ଦେବୁ, ଫ୍ରି ଦେବୁ କି? ଫ୍ରି ଥି ଦେବା ପରେ, ଏଇ ଦୁକାନ ବାଲା ଫ୍ରି ଥି ଦେବା। ହେଲେ ଦିଅ ତ ନାଇଁ ହୋ। ଇ ମୁନଗା ଶାଗ କେରି କେତେ ଲେଖା? No, no, no. 30। ଇଟା 30 ଟଙ୍କା। କେରି। ଇଟା ଚିରି ଯିବା କାଏଁ ହୋ? ହେ, ତୁମେ ପଇସା ତୁମେ ଚିରି ଯିବା ହେଲେ କାଁ କାମ ଦେବା? ତ ଯିବି ଆଉ କାଣା ତ। ଗାଇସ୍ ଦେଖ, ପୁରା ବଢ଼ିଆ ସାମାନ ଅଛି ନା, ବଢ଼ିଆ ଅଛି, ସବୁ ଜିନିଷ୍ ନେ ମିଲସି, ମସ୍ତ ପୁରା। ଏଟା କିଏ ଗୁଟେ ଦେଖ, ଏଟା ଗୁଟେ କିଏ ଯେ? ହେଲେ, ଆଉ କେନ୍ତା କହ, କାଁ କହୁଛୁ କହ? ओह यार, यार ये कितनी औसम है यार। रखना मेरा कहना, ये दिल एक दिन मिल जाने हैं। କାଣା ଘିନବ, କିଛି ନି ହୋ। ଏ ବୁଆ ସବୁ ଘିନି ପକାଲା ବୋ ବୁଆ। ଇଏ ସବୁ ଘିନି ପକାଲା ମୁଇଁ କା, ଏ। ଏଟା ଗୁଟେ ଦେଖ ଏଖାନ ଗାଇସ୍, ଏନେ ଗୁଟେ ଦେଖ, ଏଟା କୁର୍ତ୍ତାକେ ଉଲ୍ଟା ପିନ୍ଧଛେ ଟୁକେଲଟା। କୁର୍ତ୍ତାକେ ଉଲ୍ଟା ପିନ୍ଧଛେ ଇଏ। ଆଉ କେନ୍ତା ଖେଲୁଛନ୍ ଦେଖ। କେନ୍ତା ଖେଲୁଛନ୍ ଦେଖ। 15 ଟଙ୍କା କିଲୋ, 15 କିଲୋ, 15। ଏ ଦେଖ, ସରିଗଲା ବଜାର, ଏଖେନ୍ ଡାଉନ୍ ହେଇଗଲା, ଡାଉନ୍ ହେବା ଯାକର ଦେଖେଇଦେଲୁ ଆମେ ତୁମକେ। ଦେଖିନେ ବିରିବରା, ଆଲୁଚପ୍, ସିଙ୍ଗଡ଼ା ଅଛି, କେନ୍ ଦେଖା ଗୋଟେ। ହଁ ଦେ। ବିରିବରା ଆଣିଛୁ, ବିରିବରା ଖାଇବୁ ତ, ଚଲ୍ ଆଗକେ। ଆରେ, ରାତିରେ କାଣା କରୁଛୁ ଏ? ହାଁ? କାଣା ଘିନୁଛୁ କହ? ମୁଇଁ ପଚାରିଲି କାଣା ଘିନୁଛୁ କହିଲି ବୋ। କାଣା ଘିନୁଛୁ ବୋଇଲେ? ତୁଇ ବିକି ଆଇଛୁ କି ଘିନି ଆଇଛୁ? ଏଇଟା କେତେ ଲେଖା ବୋ? ଏଇଟା ଲିଟର କେତେ? ଏଇଟା ଲିଟର 40। 150 रुपया देगा। ତୁଇ ମନା ହେଇଯିବୁ। ବିଜନେସ୍ କର ଆରାମ ସେ। ହେଲୋ ଗାଇସ୍, ଇଟା ଆମେ ଏଖେନ୍ କେନି ଯାତ୍ରା ପ୍ରୋଗ୍ରାମ ଯେନ୍ଟା ହେଲା ଦେଖିକିରି ପଲେଇ ଆସିନୁ। ଏ ତ କହେଲା ଯାତ୍ରା, ତୁଇ କହେଲୁ ଯାତ୍ରା, କି କହେଲା? ତୁଇ କହେଲୁ ଯାତ୍ରା, ଏ କହେଲା ଯାତ୍ରା, ଏ କହେଲା ବଜାର। ଆପଣ ଡିସାଇଡ୍ କରବେ ଯେ। ତୁଇ କହିଲୁ ହାଟ। ଯତ୍ରା କି ବଜାର, ଏଁ? ତୁଇ କହିଲୁ ହାଟ। ହାଟ ବୋ, ହାଟ। ହାଟ? ହାଟ। ହାଟ କାଁ କରିବୁ? ମୁଇଁ କହିଲି ବଜାର, ସେମାନେ କହିଲେ କାଁଟା କି ଯତ୍ରା। ହଁ। ତୁଇ କହିଲୁ ହାଟ। ତୁଇ ହାଟ ବୋ, ତୁଇ କାଣା କହିଲୁ? ତୁଇ କାଣା କହିଲୁ? ଏ ଦିଦା, ତୁଇ କାଣା କହିଲୁ କହ? ତୁଇ କାଣା କହିଲୁ? ହେଟା କହିଦେଇଛେନ, ଜାନି ପକାଲେନ। ତୁଇ ଘର୍ ବୁଡ଼େଇ ଦେବ କି ଲାଲା? ଘର୍ ବୁଡ଼େଇ ଦେବ କି ଲାଲା? ବେଲେ କାଁଟା ଯେ ଯତ୍ରା ବଜାର କି ହାଟ ଯେ ଟିକେ ବତାବ। ଆଉ ଇ ଯେନ୍ ସାଇଡ୍ ନ ଅଛେ, ଏଟା କେନ୍ତା ଦିଶୁଛେ ଯେ ଟିକେ କମେଣ୍ଟ କରି ବତାବ। ୱାଓ! ବ୍ୟୁଟିଫୁଲ! ହ୍ୟାଲୋ ଗାଇସ୍, ଆମେ କିନି ଏଟା ଯତ୍ରା ବଜାର ନୁ ଏଟା ଆମେ ପଲେଇ ଆନୁ, ଏଖେନ୍ ଏଟା ଘରକେ ଯାଉଛୁଁ। ଏଟା ଗୁଟେ ଅଛି। ଆମେ ଯାଇଥିନୁ ବଏଲ୍ ଦେଖି। अबे साले। କେତେଟା? ଆଁ? ବଏଲ୍ ଦେଖି ଯାଇଥିନୁ। मुंह से सुपारी निकाल के बात। ଦେଖଲ, ଇଏ ବଏଲ୍ ଦେଖି ବଏଲ୍ ଅଛି। ନା, ବୋ, ବଏଲ୍ଟା ନୁହେଁ, ବଏଲ୍ ଦେଖି ଗଲୁ। ତ ଦଶହରା ମାସ କାଣା ଅଛି? ବଏଲ୍ ଅଛି ତ, ଜାଣିଛୁ। ହଁ, ବଏଲ୍ ଦେଖି ଯାଇଥିନୁ। ମୁଇଁ କନଫ୍ୟୁଜ କରିଦେଲ ମକେ। हमको जिंदा मत छोड़ो सालो, हम कोई मंदिर का घंटा है कि कोई भी आके बजा जाता है? ତ ଭିଡିଓଟା କେନ୍ତା ଲାଗଲା ଟିକେ ବତାବେ। କାଁ କାଁଟା ଅଛେ ହେଟା ସବୁ ଜାକି ଜୁକା ଦେଇଥିବ। କାଣା? ହେ ସେ ସିଆର ସୁରି ବଟମ ବୁଟମା କାଁ କାଁ ନି କହେସନ୍ କେଁ? ଆଚ୍ଛା। ହେଟା। ହେଟା ଜାକି ଦେବେ? ହଏ, ଜାକି ଜୁକା କରି କରବା। ଆଚ୍ଛା। ଯେନ୍ଟା କରବାର କଥା। ହଁ, ତୋର ଦେହାତି ହିସାବରେ ଇଏ କହେଲା। କାଣା କରବେ? ଭିଡିଓ ଭଲ୍ ଲାଗିଲେ କାଣା କରବେ କହିଦଉନ୍? ଲାଇକ୍, କମେଣ୍ଟ, ସେୟାର। ଆଉ? ସବସ୍କ୍ରାଇବ୍। ଧଡ଼ାଧଡ଼। ଯେନ୍ କହେଲେଟା କହିଦେବେ। ଆଉ ନେକ୍ସଟ ଭିଡିଓରେ ଫେର୍ ଦେଖା ହେମା। ବାଏ।